ନମସ୍କାର, ଜୟ ଜଗନ୍ନାଥ ସାଙ୍ଗମାନେ। ଆଉ ଗୋଟେ ନୂଆ ମିନି ଭ୍ଲଗ୍କୁ ଆପଣମାନଙ୍କୁ ସ୍ୱାଗତମ। ଆଜି ସକାଳୁ ଉଠିଲି 9ଟା ବେଳକୁ, ପୁରା ବର୍ଷା ପାଗ କରିଛି, ମାନେ ଆକାଶଟା ପୁରା କାଉଁଳେଇକି ରଖିଛି ଆଉ ଝିପି ଝିପି ବର୍ଷା ହେଉଛି। ତାପରେ ମୁଁ ଟିକେ ଡାଲମା, ଭାତ, ଶାଗ ଗୋଳେଇକି ଏଠି ଖାଇନେଲି। ବର୍ଷା ପାଗରେ ପୁରା ଅନ୍ଧାରିଆ ଘର ଦେଖାହେଉଛି। ସାଙ୍ଗେ ସାଙ୍ଗେ ଭାତ, ଡାଲି, ଶାଗ ଗୋଳେଇକି ଖାଇନେଲି। ତାପରେ ଯାଇକି ଏଇ ବର୍ଷା ପାଗରେ ସତରେ ବହୁତ ଚିଡ଼ଚିଡ଼ା ଲାଗେ, ପୁରା ଘର ଦ୍ୱାର ଅନ୍ଧାର ଦେଖାଯାଏ, ଜମା ବି ଭଲ ଲାଗେନି। କପଡ଼ା ବି ଯେତେ ଧୋଇକି ଶୁଖାଅ, ଶୁଖେନି, ଗୋଟେ ଗୋଟେ ଅଲଗା ପ୍ରକାର ସ୍ମେଲ୍ ଆସେ, ଜମାରୁ ଭଲ ଲାଗେନି। ଏଠି ଭାତ ଖାଇସାରି ମୁଁ ଟିକେ ଜୁଆଣି ନେଇକି ପାଟିରେ ପକେଇଦେଲି। ଏଇଟା ମୋର ସବୁଦିନ ଅଭ୍ୟାସ ହେଇଗଲାଣି ଗୋଟେ। ତାପରେ ଯାଇକି ଦେଖିଲା ବେଳକୁ ବାହାରେ ପାଗ ସେଇଭଳି, ମାନେ ବର୍ଷା ପାଗ ଦେଇଛି, ଝିପ୍ ଝିପ୍ ବର୍ଷା ବି ଏଠି ହେଉଛି। ତାପରେ ମୋ ଝିଅ ଶୋଇଥିଲା, ଉଠିକି କହିଲା, "ମାମା, କ'ଣ ଖାଇବି?" ତା ପାଇଁ ଟିକେ ମଖାନା ତିଆରି କରିଦେଲି, ରୋଷ୍ଟ କରିକି ମଖାନା ତାକୁ ଟିକେ ଦେଇଦେଲି। ସେ ଏଠି ମଖାନା ଖାଇ ନେଉଛି, ଏନ୍ଜୟ କରି କରି ଖାଉଛି। ତାକୁ ଭାତ ଜମା ବି ଭଲ ଲାଗେନି, ଯେହେତୁ ମୁଁ ଭାତ ହିଁ ଖାଏନି, ଏମିତି ମୁଁ ଜିନିଷ ଖାଇକି ତା ପେଟ ପୂରାଇଦିଏ। ସନ୍ଧ୍ୟାବେଳେ ଟିକେ ତଳକୁ ଯାଇଥିଲୁ, ଦେଖିଲା ବେଳକୁ ବର୍ଷା ପୁଣି ହେଇଛି। ତ ଏଇ ବର୍ଷା ପାଗ କ'ଣ କରିବି କହିକି ଟିକେ ଚାଟ୍ ଏଠି ବନେଇ ନେଲି। ଚାଟ୍ ବନେଇକି ମା ଝିଅ ବସି ଏନ୍ଜୟ କଲୁ। ଏଇ ବର୍ଷା ପାଗକୁ ଚାଟ୍ ଟିକେ ଏନ୍ଜୟ କରିନେଲୁ ମା ଝିଅ ବସିକି। ଦେଖନ୍ତୁ, ଚାଟ୍ ଆମେ ଦୁଇ ଜଣ ଖାଉଛୁ କେମିତି। ଏ ବର୍ଷା ପାଗକୁ ହିଁ ଭାବିଲି ଟିକେ ଚାଟ୍ ବନେଇକି ଖାଇଦେବା, ଆଉ ସେଥିପାଇଁ ଚାଟ୍ ବନେଇକି ଖାଇ ନେଉଛୁ ମା ଝିଅ ବସିକି। ଆମେ ତ ଏକଲା ଏଇକ୍ଷଣି ସନ୍ଧ୍ୟାବେଳେ ମା ଝିଅ ହିଁ ଅଛୁ, ଆଉ ସମସ୍ତେ ଅଫିସ୍ ପଳେଇଛନ୍ତି। ଆମେ ମା ଝିଅ ଏନ୍ଜୟ କରୁଛୁ ଚାଟ୍ ବସିକି। ମୋର ଭିଡ଼ିଓଟି ଆପଣମାନଙ୍କୁ କେମିତି ଲାଗିଲା, ଲାଇକ୍, ସେୟାର, ସବସ୍କ୍ରାଇବ୍, କମେଣ୍ଟ କରି ନିହାତି ଜଣାଇବେ। ରହିଲି, ବାଏ।